ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଦେଖ, ମୁଇଁ ଇଆଡ଼େ ବାଏର୍ ଆଡ଼େ ଟିକେ ଅଛେଁ। କାଲ୍ ଦିନ ସାରା ରାଏତ୍ ସାରା ପାଏନ୍ ବରସୁଥିଲା, ଟିକେ ବି ନି ଛାଡୁଥିଲା, ଆଜ୍ ଛାଡ଼ିଛେ। ତ ଚାଲୁନ୍ ଫେର୍ ଆଜ୍ ଭିଡିଓ ଆରମ୍ଭ କର୍ମା। ଆଜ୍ ଦେଖୁନ୍, ଆଜ୍ ଟିକେ ପାଗ୍‌ଟା ବହୁତ୍ ଅଲଗା କରିଛେ। ଆଉ ସହର୍ ଜାଗାନୁ ଆମର୍ ଗାଁ ଗହଳିର ପରିବେଶଟା ବି ବହୁତ୍ ବଢ଼ିଆଁ ଲାଗ୍‌ସି ବୁଲବାର୍ ଲାଗି। ତ ଇଆଡ଼େ ମୁଇଁ ବାଏର୍ ଆଡ଼େ ଟିକେ ସଖାଲୁ ସଖାଲୁ ବୁଲୁଛେଁ, ବର୍ଷା ନି ହେବାର୍, ବହୁତ୍ ବଢ଼ିଆଁ ଲାଗୁଛେ। ଆଜ୍ ଆମେ ଗୁରସ୍ ଆଉ ଟୋଷ୍ଟ ଜଲଖିଆ କରିଛୁଁ। ଆଜ୍ଞା ଘରେ ଖାଇ ସାରଲେନ। ଆଜ୍ ଜଲଖିଆ ଜୁଲଖି ନି ବନେଇ, ବାବୁ ସମ୍ବଲପୁର ପଢ଼ି ପଲାଲା ବେଲେ ଆଉ ଜଲଖିଆ ବନେଇ କାଜେ ଭଲ୍ ନି ଲାଗ୍‌ଲା। ଛୁଆମାନେ ଥିଲେ ଭଲ୍ ଲାଗ୍‌ସି ବନେଇ କାଜେ, ଆଉ ପଲେଇ ଗଲେ ଟିକେ ଭଲ୍ ଲାଗେନି, ସେଥିର୍ଲାଗି ମୁଇଁ ଆଜ୍ ଜଲଖିଆ ଜୁଲଖି ଫେର୍ ବନେଇନି। ତ ଚାଲୁନ୍ ଫେର୍ ଖାଇକରି ଆମେ ଜମି ଆଡ଼େ ଟିକେ ଯିମୁ ବୁଲି କାଜେ। ଆଜ୍ ପାଏନ୍ ଟିକେ ଛାଡ଼ିଛେ। ଦେଖ, ଆମେ ମାଲ୍‌କେ ପହଞ୍ଚି ଆସ୍‌ଲୁନ। ଇଟା ଆମେ ଆସି ଆମର୍ ଜମି ପାସ୍‌କେ। ଦେଖ, ଆମର୍ ଜମି ପାସ୍‌କେ ପଲେଇ ଆସ୍‌ଲୁନ। ଆଜ୍ଞା ଘରେ ଫେର୍ ଆସିଛନ୍। ଆଜ୍ ତାଙ୍କର୍ ଛୁଟି ଅଛେ, ଡ୍ୟୁଟି ଯାଇନି। ଏଟା ମୋର୍ ବହେନ୍ ମାନେ ପଲ୍ହା ମାରୁଛନ୍। ଦେଖ, କେନ୍ତା ବଢ଼ିଆ ପାଗ୍ ଦେଇଛେ, ପଲ୍ହା ମାନେ ଜଗେଇଛନ୍। କେତେ ସୁନ୍ଦର୍ ଦିଶୁଛେ। ଦେଖ, ମୋର୍ ବହେନ୍ ମାନେ ଭାଇବ କେନ୍ତା ପଲ୍ହା ମାରୁଛନ୍ ତାଙ୍କର୍‌ଟା। ଆମର୍‌ଟା ସାରିଦେଲୁନ। ପଲ୍ହା ମାରି ସାରଲେ ତାଙ୍କର୍‌ଟା ଏନୁ ଜଗାବେ। ଆର୍ ପାଏନ୍ ବି ଏଖେନ୍ ବର୍ଷା ହେଇଗଲାନ। ଥରେ ଥରେ ଖରା ଦେଇ ଦଉଛେ, ଥରେ ଥରେ ପାଏନ୍ ବର୍ଷି ଦଉଛେ। ଇଟା ଦେଖ, ଆମର୍ ଜମିଟା ଧାନ୍ ପାଲ୍ଟି ଗଲାନ। ଅଷାଢ଼ ଯାତ୍ରା ଆଘୁନୁ ଆମେ ଜଗେଇ ସାରି ଦେଇଥିନୁ ବୋଲି ପାଲ୍ଟି ଗଲାନ। ଆଉ ଇଟା ସବୁ ପାଣି ଏମନକର୍ ଜମି ମାନେ ଆଏ, ଭାଁରେ ଅଛେ ଇଟା। ଦେଖ, ଆମେ ଜମି ଆଡୁ ପଲେଇ ଆଇଲୁନ। ଇଟା ଦେଖ, ରାସ୍ତା କେନ୍ତା ଉବଡ଼ା ଖାବଡ଼ାଟା, ଯିବାର ଆଇବାର ଲାଗି ଅସୁବିଧା ହଉଛେ। ପାଏନ୍ ଯାଉଛେ ବାଟେ। ସେ ଆଜ୍ଞା ଘରେ ପଲେଇ ଗଲେନ ଆଘେ ଆଘେ, ଖାଲି ପାଦେ ଯାଉଛନ୍ ବେଲେ ପଲେଇ ଯାଉଛନ୍। ଇଟା ଦେଖ, ଆମର୍ ଦୁଇପହରର ଲଞ୍ଚ ଏ। ଜମି ଆଡୁ ଆସ୍‌ଲି, ଗାଧି ଗୁଧା କରି ଇଟା ଏଖେନ୍ ଖାଇ ବସ୍‌ବି। ଚାଲୁନ୍, ଖାଇବି ଏଛେନ୍। ଦେଖ, ମୁଇଁ ବି ଖାଇ ବସିଛେଁ। ଚିକେନ୍ ପାର୍ଟି ହଉଛେ। ଆମର୍ କାକି ଘରେ ଚିକେନ୍ ପାର୍ଟି ହଉଛେ। ଆମେ ଆସିଛୁଁ ଖାଇ କାଜେ, ବହୁ ଘରେ ଫେର୍ ଆସିଛନ୍। ଦଦା ଆଉ ଖାଇ ସାରଲେନ। ଆର୍ ଏଇ ଦୁଇଟା ବସିଛନ୍ ଖାଇ କାଜେ। 9:30 ହେଲାନ। ଆରେ ଆମେ ଏଖେନ୍ ଖାଇ ପିଇ ସାରିଦେଲୁନ, ରାତି 10 ବଜଲାନ, ଆଉ ବହୁ ଘରେ ବି ଏଖେନ୍ ଯିବାର୍ ଲାଗି ବାହାରଲେନ, ମୁଇଁ ବି ଯିବି। ଆଉ ଆମେ ଭିଡିଓକେ ଇନେ ଏଣ୍ଡ କରୁଛୁଁ। ଆମର୍ ଭିଡିଓ ଯଦି ଭଲ୍ ଲାଗଲା, ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, କମେଣ୍ଟ କରିଦେବେ, ଆଉ ଫ୍ୟାମିଲି ମେମ୍ବର ମାନକେ ଟିକେ ସେୟାର କରିଦେବେ। Bye, good night. Sweet dream.